ହାଇ ଫ୍ରେଣ୍ଡ, ଜୁହାର, ରାଧେ ରାଧେ। Most welcome to my new vlog. ଭଗବାନଙ୍କର ଦୟାରୁ ଭାବୁଛେଁ କି ସମସ୍ତେ ଭଲ୍ ହିଁ ଥିବ, କାଏଁଯେ କି ଦୁଃଖ ସୁଖ ତ ସବୁବେଲେ ଲାଗି ରହିଥିସି, ଆଉ ସବୁବେଲେ ସଭେ ଖୁସ୍ ଥିମା ବୋଲି କିଛି ଗ୍ୟାରେଣ୍ଟି ନିନ। ତ ଚାଲୁନ୍ ଦେଖମା ଆଜିର ମୋର୍ ଭିଡିଓଟା। ତ ଆଜକା ଷ୍ଟାର୍ଟ କରୁଛେଁ ମୋର୍ ଭିଡିଓଟା ସଫା ସୁତରାନୁ। ତ ଏଇଟା ସନ୍ଧ୍ୟା ଟାଇମ୍ର ଭିଡିଓ, 2 ଦିନର ଭିଡିଓ ଏଇଟା ମୁଇଁ ଗୁଟେ ଥି ଦେମି। ତ ଏଇଟା ମୁଇଁ ଫାର୍ଷ୍ଟ ମୋର୍ ରୁମ୍ର ମାନେ ସାଫ ସଫାଇ କରୁଛେଁ ମୋର୍ ଏଇ ଡ୍ରେସିଂ ଟେବୁଲନୁ। ତ ବେଶୀ ସାମାନ କିଛି ନାଇଁନ, ବାକି ମୁଇଁ ଫିର୍ ଭି ସେଟାକେ, ଯାହା ବି ଅଛେ ମୋର୍ ସାମାନ ମାନେ ମୁଇଁ ଯତ୍ନି କରି ରଖିଛେଁ। ତ ମୋର୍ ଇ ଭିଡିଓଟା ଦେଖି ସାରଲା ପରେ ତାର୍ ପରେ ଦେମି ମୋର୍ ହୋମ୍ ଟୁର୍। ଆର୍ ଟିକେ ବାଗିର ଆଗରୁ ତୁମେ ଦେଖି ସାରିଥିବ ନ। ତ ହୋମ୍ ଟୁର୍ ମୁଇଁ ସାରା ଘରର ନେଇ ଦିଆ, ଖାଲି ମୋର୍ ରୁମ୍ର ଦେବି। ତ ଦେଖବ, ପହଲା ଏଇଟା ପୁଛାପୁଛି କରିଦେଲି, ସବୁ ସାମାନକେ ଅଲଗେଇ ଦେଲି, ପୁଛାପୁଛି କରିଦେଲି। ଆଉ ଏଇଟା ତାରପରେ ରଖା ତ ସବୁ କରମି। ଆଉ ଦେଖବ, ସବୁ ଜିନିଷ୍ କରମି ବେଲେ ନି ହେସି, କାଏଁଯେ କି ମୋର୍ ବେବି ଅଛେ, ସେଥିର୍ ଲାଗି ବୋଲିକରି। ଆଉ ମୁଇଁ କିନି ଦେଖ, ସକାଲେ ଉଠ୍ସି କି ମୋର୍ ମାନେ ଡେଲି ଯେନ୍ଟା କାମ୍ କୁମି କରିକରି, ମୋର୍ ପଲଟା ଉଲା କରିକରି ମୁଇଁ ରନ୍ଧା ବଢ଼ା କରି ବସ୍ସି। ଆଉ ରନ୍ଧା ବଢ଼ା କଲା ବେଲକେ କିନି ବାପା ଘାଏ ଦେଖସନ୍, ନିନିକେ କି ମା, ଇଏ ଘାଏ ଦେଖସନ୍। ଆଉ ମୁଇଁ ଟିକେ କିନି ସକାଲୁ ଗାଧି କରି ପୂଜା ପାଠ କରି ବସ୍ବି ଯଦି ବେଲେ ମୋର୍ ବେବିକେ କିଏ ଦେଖବା? ରନ୍ଧା ବଢ଼ା ଥିସି, ଫେର୍ ମତେ ଜଲ୍ଦି ରନ୍ଧା ବଢ଼ା ସାରିଲେ ଫେର୍ ଇଏ ଧରିକରି ସେଟା ଡ୍ୟୁଟି ଯିବେ, ହେନ୍ତା ଥିସି। ତ ସକାଲୁ ଗାଧି ପାଧି କରି ପୂଜା ପାଠ କରବାରଟା ଇଟା ହଉଛେ ମା'ର୍ କାମ୍, ମା କରସନ୍ ସେ ସବୁ ଜିନିଷ୍। ଆଉ ମୁଇଁ ଖାଲି ସକାଲୁ ଉଠଲେ ମୋର୍ ଡେଲିର କାମ୍ ସାରିକରି ନିନିକେ ତେଲ୍ ତୁଲା ମଖେଇକରି ତାକେ ଟିକେ ଜାଣା ହଉ ଖୁଏଇ ଦେସି। ତାର୍ ପରେ ମୁଇଁ ପାଲ୍ଟି ଉଲ୍ଟି କରି ମାନେ ମୋର୍ ରନ୍ଧା ବଢ଼ା ଷ୍ଟାର୍ଟ ମୁଇଁ କରି ବସ୍ସି। ତ ହେନ୍ତା ହିଁ ଥିସି ମୋର୍ ସବୁଦିନ। ଆଉ ତାର୍ ପରେ ଫେର୍ ନିନିକେ ଦେଖବ ତ ଛୋଟ୍ ଛୁଆ ଥିଲେ ତାକେ ତ ଥର୍ ଥର୍ ଖୁଏଇ ଲାଗ୍ସି। ହଁ, ତ ସେ ସବୁ ଜିନିଷ୍ ଲାଗି ବୋଲି ମୁଇଁ ବାକି ଜିନିଷ୍କେ ଟାଇମ୍ ଦେଇ ନି ପାରେ। ତ ଆଉ ସଫା ସୁତରା ଏଇଟା ସବୁ ଫେର୍ ଟିକେ ନିନିକେ ଧରଲେ ମାନେ ମୁଇଁ କପଡ଼ା ଲତା କଚା କୁଚି, ଫେର୍ ଗଧା ବୁଡ଼ା ଇଟା ସବୁ ମାନେ ଦିନ ଭର୍ ମୋର୍ ଲାଗି ରହିଥିସି। ମୁଇଁ କେତେବେଲେ କାଣା ଗୁଟେ କରମି ବେଲେ ତ ନି ହେସି। ସଫା ସୁତରା ଲାଗି ମୋର୍ ଆଉ ଟାଇମ୍ ହିଁ କେନ ଥିସି? ଫେର୍ ଦେଖ, ସକାଲ ବେଲଟା ହେନ୍ତା ହେଇଯାଏସି, ତାର୍ ପରେ ଇ ଲୋକ୍ ଗାଧ, ନିନିକେ ଗୁଧ, ତାର୍ ପରେ ତାକେ ଖୁଅ, ହେନ୍ତା ଫେର୍ ତେହେରୁ ଜଣେ ଜଣେ କରି ସଭେ ଖାଏବେ, ତାକୁ ଦିଆ ଥୁଆ ସବୁ କରବ, ଫେର୍ ମଜା ଘସା ସବୁ କରବ, ନିନି ଶୁଇବା, ତାର୍ ସାଙ୍ଗେ ଟିକେ ଶୁଇବ ଯଦି ବେଲେ ସେ ଶୁଇବା, ନା ହେଲେ 15 ମିନିଟ୍ ଅଧା ଘଣ୍ଟା ନୁ ତେହେରୁ ଉଠି ପଡ଼ସି। ଛୁଆମାନେ ତ ଜାନିଛ, ସବୁ ଛୁଆମାନେ ସମାନ ନି ଥିସନ୍। ତ ଆମର୍ ନିନି କିନି ବିଲ୍ ବିଲ୍ ଶୁଏନି, ଘାକେନୁ ଉଠି ପଡ଼ସି। ତ ତାର୍ ସାଙ୍ଗେ ଯଦି ଟିକେ ବଗିର୍ ବି ଶୁଇଛ ଅଧା ଘଣ୍ଟା ଘଣ୍ଟାଟେ ବେଲେ କିନି ସେ ବି ଶୁଇସି, ଆଉ ଇ ଲୋକକେ ବି ଟିକେ ରେଷ୍ଟ ମିଲସି। ଆଉ ତାର୍ ପରେ ତ ସେ ଦେଖବ, ସଭେ ହେଲେ କେତେ ଚେତବେ ହେଲେ, ସଭେ ଖାଇ ଖୁଆ କରି ତାର୍ ପରେ ସେ ଯେତେବେଲେ ଶୁଇଥିସନ୍ କିନି, ବେଲେ ନିନି ତେହେରୁ ଉଠି ପଡ଼ସି ବେଲେ ଫେର୍ ଦିନ ଭରଟେ ତାକେ କୁଦାବ କୁଦାବ। ବେଲେ ବେଲେ ଫେର୍ ମା ଟିକେ ଧରବେ ବେଲେ ମୁଇଁ ତାର୍ ପରେ ଫେର୍ ରନ୍ଧା ବଢ଼ା। ଫେର୍ ତେହେରୁ ନିନିକେ ଧର, ତ ଦିନ ଭର୍ ମୋର୍ ଏନ୍ତା ହିଁ କାମ୍ ଥିସି। ତ ସଫା ସୁତରା ଲାଗି ମୋର୍ ଟାଇମ୍ ନି ହଉଥିଲା। ତ ଇଟା ମୁଇଁ ସଫା ସୁତରା କଲି ବି, ମଝିରେ ଭିଡିଓ ବି ନି ଦଉଥାଇ ମୁଇଁ। ତ ଇଟା ମୋର୍ ସଫା ସୁତରା ଥିଲା ଏଇ ଦିନ। ତ ଟୋଟାଲ ମୁଇଁ ଇଟା ସଫା ସୁତରା ସବୁ ପୁଛି ପୁଛା କରି ରଖିଦେଲି। ଆଉ ତାର୍ ପରେ ମୁଇଁ ଇଟା ଦେଖେଇ ଦଉଛେ ମୋର୍ ଡ୍ରେସିଂ ଟେବୁଲ୍। ବାକି ଆଡ଼ର୍ ହାଲତ ନି ଦେଖ, କାଏଁଯେ କି ଏଛିନି ଖାଲି ମୁଇଁ ଡ୍ରେସିଂ ଟେବୁଲ୍ର ସେଟା କରିଛେଁ। ତ ଆଉ ଇ ସାଇଡ୍ରେ ଥାକ୍ରେ ଦେଖ କେତେ ସାମାନ ମାନେ ଭରି ଯାଇଛେ। ଆଉ ଆଗରୁ କେନ୍ତା ଥିଲା ଯେ କିନି ମୁଇଁ ସେଥିରେ ଗୁଟେ ଭିଡିଓ ଦେମି, ଆଉ ଏଛିନି କେନ୍ତା ହେଇଛେ ଯେ ସେଥିରେ ବି ମୁଇଁ ଗୁଟେ ଭିଡିଓ ଦେମି। ଆଉ ମତେ ଦେଖ, ଭିଡିଓଟେ ଏଡିଟ୍ କରମି ବେଲେ କିନି ମତେ ରାତି କିନି 12-1 ବଜାନୁ ପୁରା ଭିଡିଓ ଏଡିଟ୍ କରି କରି କିନି ପୁରା ସେ ଭଏସ୍ ଓଭର ଦେବାର୍କେ କିନି 3 ବାଜସି ମୋର୍। ଆଉ ଯେନ୍ ଦିନ ରାତି ଚେତମି ସେଦିନ ହିଁ ମୁଇଁ ଭିଡିଓ ଏଡିଟ୍ କରି ପାରସି, ନା ହେଲେ ନି ପାରେ। ତ ଇ ସବୁ ସାମାନ କିନି ମତେ ଚଉତି କରି ରଖବାର ଅଛେ। ଦେଖ କେତେ କେଚରା ହେଇଛେ କିନି, ବାକି ଆଜ୍ ନି କରୁଁ, କାଏଲ୍ କରମୁ। ତ ତାର୍ ପରେ ମୁଇଁ ଗଲି ରନ୍ଧା ବଢ଼ା କରବାର୍ ଲାଗି। ତ ଇଟା ପୁଆଲ ଛତି ଆନିଥିଲେ ବାପା, ତ ସେଟା ମୁଇଁ ପୁଆଲ ଛତି କଲି। ତାର୍ ପରେ ଅଟା ଇଆଡ଼େ କିନି ରୁଟି ବନଉଥିଲି, ଅଧା ବନେଇ ସାରି ଦେଲିନ। ଆଉ ଯୁଡ଼େ ଥିଲା ହେଟା ବନାବାର୍ ଲାଗି ଭାବଲି ଟିକେ ଦେଖେଇଦେସି ବୋଲିକରି। ତାର୍ ପରେ ମୁଇଁ କେନ୍ତା କରସି ଯେ ଖାଲି ଦେଖ। ତାର୍ ପରେ ଇଆଡ଼େ ଗୁଟେ ତୁନ୍ ରାନ୍ଧି ସାରିଲା ପରେ ଗୁଟେ ଆଡ଼େ କିନି ଗୁରସ୍ ବସେଇ ଦେସି, ଆଉ ଫେର୍ ଗୁଟେ ଆଡ଼େ ରୁଟି ସେକି ବସି। ଆଉ ଦେଖ ତ ଭାଇ, ଗରମ କେତେ ଲାଗୁଛେ ଯେ ନି କହନ ପୁରା। ମାନେ କି ଦେଖ କିନି ଟିକେ ବର୍ଷା ହେଇଥିଲା, କେତେ ବଢ଼ିଆ ଥଣ୍ଡା ପାଗ୍ ଲାଗୁଥିଲା, କେତେ ବଢ଼ିଆ ଲାଗୁଥିଲା। ବାକି କିନି ଏଛିନି ଏନ୍ତା ହେଇଗଲାନ ଯେ ନି କହ ପୁରା। ଫେର୍ ସେ ଖରା ମାସର ବାଗିର୍ ପୁରା ଝାଲ ଥୋପ ଥୋପ ଥିବି ଯାଉଛେ, ନି କହ ରେ ବୁଆ। ଫେର୍ ଏଇଟା କିନି ଦେଖ, ଭିଡିଓ ଟିକେ ବନାମି ବେଲେ ରୁଟିଟା ବି ଫୁଲବାର୍ ନାଇଁ। ଲୋକ୍ ଭାବୁଥିବେ କି ଏନ୍ତା ରୁଟି ବନାସି ବୋଲି। କାଁ କରବ ଭାଇ? ଆଉ କିନି ଆଉ ଗୁଟେ କଥା, ରୁଟିଟା ଗୋଲ ବି ନି ହେଇ, ମାନେ କି, ଏତେ ହରବର ତରବର ବନାବ ତ ଫେର୍ ସିଆଡ଼େ ସୁଆଡ଼େ ଦେଖବ, ସେଟା ବି ଥିସି। ଆଉ ଏଇଟା ହଉଛେ ଆମର ପୁଚୁ। ବାକି କାଁ କରବ, ତାର୍ ଦେହ ବହୁତ ଖରାପ ଅଛେ। ଭଗବାନ କରୁ ତାର୍ ଦେହ ବହୁତ ଜଲ୍ଦି ଠିକ୍ ହେଇଯାଉ। ଆଉ ତାକର ଘରେ ସମସ୍ତଙ୍କେ ଜର୍ ମାନେ ଆଉଛେ, ବାକି ଭଗବାନ କରୁ ସମସ୍ତଙ୍କୁ ଭଲେ ଭଲେ ରଖିଥଉନ୍। ଏଛିନି ଡେଙ୍ଗୁ ଇଟା ସେଟା ବହୁତ ଲାଗି ରହିଛେ। ଆଉ ଏଡ଼େଟେ ଛୋଟେ ଛୁଆ ଦେଖ, ଆଉ କିନି ତାକେ କିନି ପୁରା ଥଣ୍ଡା ଖାସି ହେଲା, ତାର୍ ପରେ ଫେର୍ ଝାଡ଼ା ହେଇଗଲା, ତ କେତେ ସେନ୍ତା କରି ନୁହେଁ ଛାଡ଼େ। ଫେର୍ ବି ଭଗବାନ କରୁ ଜଲ୍ଦି କରି ଛାଡ଼ି ଯାଉ ତାର୍। ତ ତାର୍ ପରେ ଆର ଦିନ ସକାଲୁ ଇଟା ଫେର୍ ହମର୍ ଘର୍ ସଫା ସୁତରା ଚାଲଲା, ରୁମଟା। ତ ମୁଇଁ ରନ୍ଧା ବଢ଼ା କରି ସାରିଦେଲିନ, ମାକେ କହିଲି ଟିକେ ନିନିକେ ବୁଲେଇ ନିଅ। ତାର୍ ପରେ ମୁଇଁ ସଫା ସୁତରା ଇଟା ତାପନେ ଆଉ ମୁଇଁ ମିଶିକରି କଲୁ, କାଏଁଯେ କି ମୁଇଁ ଏକଲା ଏଡ଼ିଟେ ରୁମ୍ ବିଲକୁଲ ନାଇଁ ପାରେ କହିଲି। ଆଉ ହେ ଉପର ସବୁ ସଫା କରବାର ଅଛି, ହେଟା ସବୁ ବେଲେ ଅଧା ସାମାନ ତ ଅଲଗେଇ ସାରିଦେଲୁନ, ଦେଖୁଥିବ ନାହେଲେ ମୋର୍ ରୁମ୍ ତ କେତେ ଭରିଥିସି। ତ ସବୁ ମୁଇଁ ଅଲଗେଇ ସାରିଦେଲିନ ଅଧା, ତାପନେ ଇଟା ଗାନା ବଜେଇ ଦେଇଛନ୍, କାଏଁଯେ କି ଗାନା ନାଇଁ ହେଲେ ତ ସେ କରି ନି ପାରନ୍, ବେକାର ବୋର୍ ଲାଗ୍ସି କହେସନ୍। ତ ଇଟା ଅଧା ମୁଇଁ ଆନଲେ, ତାପନେ ଅଧା ଆନଲେ, ଆଉ ସବୁ ଇଟା ଉତରେଇ ଦେଲୁନ, ସବୁ ସାମାନ ବାହାରକେ ଆନି ଆନଲୁନ। ତାର୍ ପରେ ପୁଛାପୁଛି କରମୁ। ଆଉ କିନି କାନ୍ଥି ମାନକେ କିନି ସିତିଲି ଖାଇ କରି କିନି ଟିକେ ପୁରା ସେ କଲା କଲା ବାଗିର୍ ହେଇଯାଇଥିଲାନ, ତ ସେଟା ମାନେ ସବୁ ପୁଛାପୁଛି ଲଗାବାର ଅଛେ ଏଛିନିକା। ଆଉ ପୁରା ଥାକଟା ଫିର୍ କେନ୍ତା ହେଇଛେ। ତ ଇଟା କାନ୍ଥିକେ ରେତୁଛୁଁ, ମୁଇଁ ରେତିଲି, ତାପନେ ବି ଟିକେ ମାନେ କରି କୁରା ଲାଗଲେ, ଆଉ ଇଟା ସବୁ ସଫା ସୁତରା କଲୁ। ତାର୍ ପରେ ଇ ବେଡ୍‌ରେ ଦେଖ କେତେ ମଇଲା ହେଇଗଲାନ, ସେ ଉପର ଆଡୁ ଜଲା ଜଲି ସବୁ ଝାରି ଦେଇଛନ୍, ଆଉ ଉପରେ ଯାହା ପୁତଲି ପୁତଲା ଥିଲା ସବୁ ଆନିକରି ପୁଛା ପୁଛି କରିକରି ଫିର୍ ରଖବାର ଅଛି। ଘର୍ ଜହ ସଜାମି ବେଲେ କାଁ କରବ, ବାକି କିନି ବହୁତ ହଇରାଣ ଏ, ମତେ ପୁରା କେନ୍ତା ଲାଗିଯାଏସି। କାଁ ହେଲେ ଯେ ବେଲେ କହ, ସେ ସଜେଇ ତ ଦେଇଥିବ କେଥନି କେତେ ସବୁ ସାମାନ ଅଲଗା, ଆଉ ଫିର୍ ସଫା ସୁତର କର ବେଲା ବେଲକେ କିନି ତାର ନୁ ବେଟର ତ ମେଲା ଘରେ, ମାନେ କି କମ୍ ସାମାନ ଦରକାର, ଯେତେ ଦରକାର ଖାଲି ରଖ, ଆଉ ଯେ ସଫା ସୁତରା ଥି ସୁବିଧା ହେବା। ଆଉ ରୁମ୍‌କେ ସଜେଇ ଦେବି ଯଦି କହେବ ବେଲେ ପୁଛି ପୁଛି କରି ଅଥା ହେଇଯିବ। ଦେଖ ପୁରା କେତେ କୁନା କୁନା ନୁ ପୁଛବାର୍ କେ ପଡୁଛେ, କାଏଁଯେ କି କିନି ପୁରା ସେ ଖଟ୍ ମାନକେ ଉପରେ ଆଡୁ ଡଷ୍ଟ ମାନେ ପଡି ଯାଇଥିଲା, ତ ସେଥିର୍ ଲାଗି ଆଉ ପାଏନ୍ ପୁନା ବି ପୁଛା ପୁଛି କରିକିରି ପଡିଥିଲା। ତ ମୁଇଁ ଇଟା ପୁରା ବେଡ୍ ସବୁକେ ପୁଛି ପୁଛା କରି ଆନି ଆଲି। ଆଉ ଦେଖ ପୁରା ଅଲ୍ ଟୋଟାଲ ଯାହା ଅଛି ପୁରା ରୁମ୍ ନୁ, ମାନେ କିନି ଖଟ୍‌ଟା ଅଲଗେଇ ନି ହେଲା ବୋଲି ନି ଅଲଗେଇ, ନା ହେଲେ ବାକି ସବୁ ସାମାନ ପୁରା ଅଲଗେଇ ଦେଇଛୁଁ। ଆଉ ଇଟା ତାରପରେ ସଫା ସୁତରା କଲୁ ଆମେ। ତାରପରେ ରୁମ୍‌ର ଟିକେ ଦେଖେଇ ଦଉଛେଁ ମୁଇଁ ମୋର୍ ହୋମ୍ ଟୁର୍। ବାଟେ ବାଟେ ଏଥର ଖଟ୍‌ଟା ରଖିଛୁଁ, ନାହେଲେ ଆଘୁ ହେ ସାଇଡ୍‌ରେ ରଖୁଥିଲୁ, ତ ଇନ ରଖିଛୁଁ। ଆଉ ଉପରଟା କିଛି ଏନ୍ତା ସଜେଇଛନ୍, ଉପରଟା ତାପନେ ଥୁଆ ଥୁଇ କଲେ, ମୁଇଁ ବିଲକୁଲ ଏନ୍ତା ରଖ କି କାଣା ବୋଲି ବି ନି କହି। ଆଉ ମୋର୍ କୁଲର୍‌କେ ଟିକେ ନି ଭାବବ, କାଁ ହେଲେ କି କିନି କଲର୍ ଟିକେ ଛାଡି ଗଲାନ, କାଏଁଯେ କି ବିହା ହେବାର ବି ତ 3.5 ବରଷ ହେଇଗଲାନ, କଲର୍ ଆଉ କେତେ ଦିନ ହେଲେ ଟିକବା, ମନୁଷ୍ ନି ଟିକବା ଏତେ ଦିନ ଆଉ ଲୋକକର୍। ତାରପରେ ହେ ତଲେର୍ କେଚରାକେ ଟିକେ ନିଘା ନି କରବ, ମୁଇଁ କହି ଦଉଛେଁ ବେଲେ ତ ହେନ୍ତେ ହିଁ ନିଘା କରବ, ବାକି କାଁ କର୍ମା। ପୁରା ଇଟା ସଫା ସୁତରା ନୁହେଁ, ମୁଇଁ ଏନ୍ତେ ଆନିକରି ଥୁଇ ଦେଇଛେଁ, କପଡ଼ା ଲତା ବି ଭଲସେ ଚଉତା ଚଉତି ନୁହେଁ କରେଁ। ଆଉ ମୋର୍ ବେଟା ଇଟା ଦେଖୁଛେ ଦର୍ପଣ। ଆଉ କାଁ କହବ, ଇଟା ତ ଦିନକର୍ ଲାଗି ସଜେଇକରି ରଖିଛେଁ, ବାକି ସବୁ ଜିନିଷ୍ ଘିଚା ରପଟା ଏନ୍ତା କଲା ମୋର୍ ବେଟା ଯେ ସବୁ ଅଲଗାବାର୍‌କେ ପଡଲା। ମା ବାପାର ଫଟୋଟା ଇନ ଲଗେଇ ଦେଇଛେଁ, କାଏଁଯେ କି ଆଉ ଇ ସୁତରେ ଆଗ ଫଟୋ ଫୁଟା ଲଗଉଥିଲି କିନି, ଦେଖିଥିବ ଆଗର ଭିଡିଓରେ, ବଟ୍ ଏଛିନି ସେଟା ଅଲଗେଇ ଦେଇଛୁଁ। ଆଉ ଇଟା ଟିଭି ଆଡ଼ରଟା, ତାପରେ ଇଟା ସଜାସଜି ଟିକେ ହେଟା ମୋର୍ ସବୁ ପଡି ପୁଡା ଯାଇଛେ, ବାକି ବହୁତ ଜଲ୍ଦି କର୍ମା। ବାକି ଏତେ ଥକା ଲାଗୁଛେ ତ ଆଉ କିଛି କାମ ନି ହେ, ଆଜ୍ ଖାଲି ଶୋଇବାର ଅଛି। ତାରପରେ ଇଟା ପାସ୍ତା ଟିକେ ମୋର୍ ବେଟା ଲାଗି ବନେଇଦେଲି ଖାଇବା ବୋଲିକରି, କାଏଁଯେ କି ସେ ଆଜକା କିନି ମୁଇଁ ହିଆଡ଼େ କରି କୁରା ବସଲି ବେଲେ ମା ନୁ ବିଲକୁଲ ଭାତ ବି ନି ଖାଇଲା ଆଉ, ତ ତାର୍ ଲାଗି ଟିକେ ପାସ୍ତା କରିଦେଲି, ସେ ଖାଇଲା। ଆଉ ମୋର୍ ଲାଗି ଟିକେ ମିର୍ଚା ମୁର୍ଚି ଲଗେଇକରି ଟିକେ ପାସ୍ତା ବନାଲି ଆଉ ଖାଇଲି। ତ ତାରପରେ ଦିନଟା ଏନ୍ତା ଥିଲା, ଆଉ କାଣା କହେମି। ଆଉ ନୂଆଖାଇ ଲାଗି ତ ସଭେ ଏନ୍ତା କରୁଛନ୍ ଇଟା ସବୁ। ଆଶା କରୁଛେଁ ମୋର୍ ଭିଡିଓଟା ଆଜିରଟା ଭଲ୍ ଲାଗିଥିବା, ଆଉ ଭଲ୍ ଲାଗିଥିବା ବୋଲେ ଗୁଟେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ। ଆଉ ରହୁଛେଁ, ରାଧେ ରାଧେ, ଜୟ ମା ସମଲେଇ।